ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଆର୍ ଫେର୍ ସେ ଆପଣମାନକର୍ ଲାଗି ଆର୍ ଗୁଟେ ନୂଆ ଭିଡିଓଟେ ଆନିକରି ଆଇଛେଁ, ଯେନ୍ଟା କି ଅନ୍ତ୍ୟୋଦୟ ଗୃହ ଯୋଜନା ବିଷୟରେ ଆମେ ଆଜ୍ କିଛି ଭିଡିଓ ମାଧ୍ୟମରେ ସବୁ କିଛି ଜାଣିପାରମା ଓ କେନ୍ ଚାଷୀମାନେ ଅନ୍ତ୍ୟୋଦୟ ଗୃହ ଯୋଜନା ପାଇପାରବେ ଓ କେନ୍ ଭାଇମାନେ ନାଇଁ ପାଇପାରନ୍ ଅନ୍ତ୍ୟୋଦୟ ଗୃହ ଯୋଜନା, ସବୁ କିଛି ଇ ଭିଡିଓ ମାଧ୍ୟମରେ ସବୁ କିଛି ଡିଟେଲ ଆମେ ଜାଣି ପାରମା, ଯେନ୍ଟା କି ସରକାର ଘୋଷଣା କରି ସାରି ଓ ଯେନ୍ଟା କି କ୍ୟାବିନେଟ୍ରେ 7550 କୋଟି ଟଙ୍କାର ବଜେଟ୍ ବନେଇ ସାରିଛନ୍ ଓ ସେ ଭିତରୁ ଆମେ ଇଟା ଯେନ୍ଟା କି 31 ତାରିଖ ମଧ୍ୟରେ, 31 ତାରିଖ ସୁଦ୍ଧା ୱାର୍କ ଅର୍ଡର ଯେନ୍ଟା କି 50,000 ଲୋକ୍ ଯେନ୍ଟା କି ପାଇପାରବେ, 50,000 ଚାଷୀ ପାଇପାରବେ। ସେ ଭିତରେ ଆମେ ଜାନମା ଯେ କେନ୍ କେନ୍ ଲୋକ୍ ପାଇପାରବା କଥା ଓ କେନ୍ କେନ୍ ଲୋକ୍ ନାଇଁ ପାଉନ୍ ଓ ସବୁ କିଛି କେତେ ଟଙ୍କା ପାଇବେ, ଇ ମାଧ୍ୟମରେ ଆମେ ଜାଣିପାରମା। ଯେନ୍ଟା କି 3 ବର୍ଷ ଭିତରେ 2,25,000 ଦେବେ ସରକାର ଘର୍, ଯେନ୍ଟା କି ଇ ଆମର 3 ବର୍ଷର ଭିତରେ ଏଖା 2,25,000 ଘର୍ ଦେବେ ସରକାର, ଯେନ୍ଟା କି ଆମକେ 3 ବର୍ଷ ଭିତରେ ଏଖା 2,25,000 ଘର୍ ସରକାର ଦେବେ ଅନ୍ତ୍ୟୋଦୟ ଗୃହ ଯୋଜନା। ଓ ଇନେ କେନ୍ କେନ୍ ଲୋକ୍ ପାଇବା କଥା, ଯେନ୍ଟା କି ଭୂମିହୀନକୁ ମଧ୍ୟ ଏହି ଯୋଜନାରେ ଘର ମିଳିବା ଦରକାର। ଇନେ ଯେନ୍ଟା କି ଭୂମିହୀନ ମାନେ ବି, ଯେତେ ଲୋକ୍ ଭୂମିହୀନରେ ଅନଲାଇନ୍ କରି ସାରିଛନ୍, ସମସ୍ତେ ଯେନ୍ଟା କି ଭୂମିହୀନ ବାଲେ ଘର୍ ପାଇପାରବେ। ଇନେ କେତେ ଟଙ୍କା ଦେବେ ସରକାର? 1,20,000 ଟଙ୍କା ଦେବେ ସରକାର। ଇ ଯେନ୍ଟା କି ଅନ୍ତ୍ୟୋଦୟ ଗୃହ ଯୋଜନାରେ 1,20,000 ଟଙ୍କା ଦେବେ ସରକାର। ଓ ଯେନ୍ଟା କି କଚା ଘର ଥିଲେ, ଯେନ୍ଟା କି ଆପଣମାନଙ୍କର କଚା ଘର ଅଛେ, ଯେନ୍ଟା କି କୁରିଆ ଘର ଅଛେ, ଓ ଜଙ୍ଗଲ ଜମିରେ ରହୁଥିଲେ, ଯେନ୍ଟା କି ଜଙ୍ଗଲ ଭିତରେ ଯେନ୍ଟା କି ରହୁଥିବେ, ଯାର୍ ଘର ଦୁଆର ନାଇଁ ନା, ଜାଗା କିମ୍ବା ଜମି କି ନାଇଁ ଥିବା, ସେମାନେ ଯେନ୍ ଜଙ୍ଗଲ ଭିତରେ ରହୁଥିବେ, ସେ ଲୋକ୍ ପାଇପାରବେ ଘର। ଓ 40% ଭିନ୍ନକ୍ଷମ ହୋଇଥିବା ଦରକାର, ଯେନ୍ଟା କି ଯେନ୍ ଲୋକ୍ କାମ କବାର୍ ନାଇଁ କରିପାରୁଥିବେ, ଚାଲା ବୁଲା ନାଇଁ କରିପାରୁଥିବେ, ଯେନ୍ଟା କି ଭିନ୍ନକ୍ଷମ, ଯେନ୍ଟା କି ରୋଗ ପ୍ରତିରୋଧରେ ଯେନ୍ ଲୋକ୍ ଭିନ୍ନକ୍ଷମ ହେଇଥିବା ଅଛେ, ସେମାନେ 40% ଭିନ୍ନକ୍ଷମ ହେଇଥିବେ ଯଦି ପାଇପାରବେ ଘର। ଓ ନିମ୍ନ ଆୟର ହୋଇଥିବା ଦରକାର, ଯେନ୍ଟା କି ଯାର୍ ଅଧିକ ଇନକମ୍ ନାଇଁ ଥିବା, ମାସେର ଇନକମ୍ 10ରୁ 15,000 ଟଙ୍କା ଭିତରେ ଇନକମ୍ କରୁଥିବା ଦରକାର ଓ ଚାକିରି ନାଇଁ କରୁଥିବା ଦରକାର ଓ ପିଏମ୍ କିଷାନ ପାଉନଥିଲେ। ଯେନ୍ ଭାଇମାନେ ଯେନ୍ଟା କି ନବୀନ ପଟ୍ଟନାୟକ ସରକାର ଯେନ୍ଟା କି ଆମର୍ ଲାଗି ପିଏମ୍ କିଷାନ ଯେନ୍ଟା କି ଆଗନୁ କରିଦେଇଛନ୍ ଓ ସମସ୍ତ ଚାଷୀ ଭାଇମାନେ ବି, ସମସ୍ତ ଦର୍ଶକ ବନ୍ଧୁମାନେ ବି ଯେନ୍ଟା କି ପିଏମ୍ କିଷାନ ପାଉଛନ୍। ଓ ଇ ଜାଗାରେ କାଣା ହେଇଛେ, ଅନ୍ତ୍ୟୋଦୟ ଗୃହ ଯୋଜନାରେ ପିଏମ୍ କିଷାନ ପାଉନଥିଲେ, ଯଦି ଆପଣମାନେ ପିଏମ୍ କିଷାନ ଟଙ୍କା ଯଦି ନାଇଁ ପାଇବାର୍, ସେମାନେ ହିଁ ଅନ୍ତ୍ୟୋଦୟ ଗୃହ ଯୋଜନାରେ ସାମିଲ ହେଇପାରବେ ଓ ଅନ୍ତ୍ୟୋଦୟ ଗୃହ ଯୋଜନାର ଫାଇଦା ପାଇପାରବେ। ଓ ଯେନ୍ ଚାଷୀ ଭାଇମାନେ ପିଏମ୍ କିଷାନ ଯେନ୍ଟା କି ପାଉଛନ୍, ସେ ଭାଇମାନେ ଅନଲାଇନ୍ ନାଇଁ କରୁନ୍ ବେକାରରେ। ଓ ଯଦି ଆପଣମାନେ ଅନଲାଇନ୍ କଲେ ବି ଅନ୍ତ୍ୟୋଦୟ ଗୃହ ଯୋଜନାରେ ଫାଇଦା ନାଇଁ ପାଇପାରନ୍ ଓ ଘର୍ ନାଇଁ ପାଉନ୍। ସେଥିର୍ଲାଗି ମୁଇଁ ଆପଣମାନକେ ସବକେ ଅନୁରୋଧ କରୁଛେଁ, ଯେନ୍ ଭାଇମାନେ ବି ପିଏମ୍ କିଷାନ ଯୋଜନା ପାଉଥିବେ, ସେ ଭାଇମାନେ ଅନଲାଇନ୍ ନାଇଁ କରବେ। ଓ ଯଦି ଯେନ୍ ଭାଇମାନେ ସବୁ ଭିତରେ ସବୁ ଇ ଯେନ୍ଟା ଆପଣମାନକେ ଯେନ୍ କହେନି, ସେ ଭିତରେ ସବୁ କିଛି ଅଛେ ଆପଣଙ୍କର ହିସାବେ, ସେ ଭାଇମାନେ ହିଁ ଅନଲାଇନ୍ କରିପାରବେ ଓ ନାଇଁ ହେଲେ ଅନଲାଇନ୍ ନାଇଁ କରବେ। ଯେନ୍ଟା କି ଇ ଘରଟା ଯେନ୍ଟା କି ସରକାର ଗରିବ ଦୁଃଖୀମାନଙ୍କର ଲାଗି ଏକା ଅନ୍ତ୍ୟୋଦୟ ଗୃହ ଯୋଜନା ଯେନ୍ଟା କି ଆଣିକରି ଆସିଛନ୍।